ହାଏ ଗାଇଜ୍, ଆମେ ଏଖେନ୍ ଟେମ୍ପୁରେ ବସିକିରି ଯାଉଛୁଁ। ଆଉ ଇଟା ଏଖେନ୍ ଆମେ ରାସ୍ତାରେ ଅଛୁଁ, ଟେମ୍ପୁରେ ଗାଡ଼ି ଭଡ଼ା କଲୁ, ଯାଉଛୁଁ ମନ୍ଦିର୍କେ। ଇଟା ମନ୍ଦିର୍ ରାସ୍ତା ଦେଖି ପାରୁଥିବ, ଟେମ୍ପୁରେ ଯାଉଛୁଁ। ଇଟା ଆମେ ଏଖେନ୍ ବେଶୀ ନି, 6 କିଲୋମିଟର ଅଛେ ରେଲ୍ ଷ୍ଟେସନ୍ରୁ ମନ୍ଦିର୍କେ, 6 କିଲୋମିଟର। ଆରାମସେ ତୁମେ ଟେମ୍ପୁରେ ଯାଇପାରବ ବି, ଚାଲିକି ଯିବାର୍ ଲାଗି ଚାହିଁବ ଯଦି ହେଲେ ଆରାମସେ ବି ଯାଇପାରବ। ବହୁତ ପାଖରେ ଅଛେ। ଦେଖ, ମନ୍ଦିର୍ ଦିଶି ଗଲାନ ଆମକେ। ଦେଖ, ମନ୍ଦିର୍ ପାଖକେ ପହଞ୍ଚି ଗଲୁନ ଆମେ ଆସିକିରି। ଆଉ ଇଟା ଏଖେନ୍ ମନ୍ଦିର ଗେଟ୍ ସାମନାକେ ପହଞ୍ଚମୁ। ଭିଉ କେନ୍ତା ଅଛେ ଦେଖ, ବଢ଼ିଆ କିରି। ମାନେ ଏଖେନ୍ ବନାବୁନି ଚାଲିଛେ, ମନ୍ଦିରଟା ରିପେୟାର ହଉଛେ, ଭଲ୍ ରିପେୟାର ନୁହେଁ ହିସାରେ। କଲରିଂ କାମ ବାକି ଅଛେ ଆହୁରି। ଇଟା ମନ୍ଦିର ଗେଟ୍, ଏଣ୍ଟ୍ରି ଗେଟ୍ଟା ଦେଖ। ଇଟା ଟେମ୍ପୁ ଆନିକି ତମକେ ଏନେ ଉତରାବା। ଆଉ ତମେ ଏଥିରେ ଉଠିକିରି ସାଇଡ଼୍ରେ ସମୁଦ୍ର ବି ଅଛେ, ମୁଇଁ କାଲି ଭିଡ଼ିଓରେ ପକେଇ ଦେଇଥିଲି, ଦେଖିପାରୁଥିବ। ଆଉ ଏଇଟା ଦେଖ, ବୋଟିଂ କରବାର୍ ଲାଗି ସାଇଡ଼୍ରେ ଯିବ, ଆଉ ଗାଧବାର୍ ଲାଗି ହେଲେ ଆର ସାଇଡ଼୍ରେ ଯିବ, ମନ୍ଦିର ରାଇଟ୍ ସାଇଡ଼୍ରେ। ମନ୍ଦିରର ଗେଟ୍ ଜାମ୍ ଯେ ଦେଖ, ଗାଡ଼ି ପୁରା ଜାମ୍, ଲୁକ୍ ବାକି ସବୁବେଳେ ଜାମ୍। ସଦାବେଳେ କେନ୍ତି ଖାଲି ଭିଡ଼ ରହେସି, ଏନି ଟାଇମ୍। ସନ୍ଧ୍ୟା 6ରୁ ଯେ ରାତି 8:30 ପର୍ଯ୍ୟନ୍ତ ପୁରା ଭିଡ଼ ରହେସି। ଆଉ ଟୁରିଷ୍ଟ ଲାଗି ଜାଗା ପୁରା ବହୁତ ଫେମସ୍ ଆଏ ପୁରା। ଥରେ ଆସଲେ ଯିବାର୍ ଲାଗି ମନ୍ ନାଇଁ କରେ। ଦେଖ ମନ୍ଦିର ଗେଟ୍, ଚାଲ ଦେଖ ମନ୍ଦିର ଗେଟ୍ କେନ୍ତା ଅଛେ। ଦେଖ କେଡ଼େ ବଡ଼ ମନ୍ଦିର, କେତେ ଫୁଟ ଅଛେ କହି ନାଇଁ ପାରେ, ଲେକିନ୍ ଇଟା ତ ମାରି ପକାବ, ମୁର୍ଦ୍ଦେଶ୍ୱର ଟେମ୍ପଲ୍ କହିଲେ ବାହାରି ପଡ଼ବା। ଦେଖ, ଏଇଟା ମୁଇଁ ଆସିଛେଁ, ଆଉ ଭିତରେ ଆମେ ଗେଟ୍ ଏଣ୍ଟ୍ରି କରମୁ ଏଖେନ୍। ଚପଲ ଜୁତା ବାହାରେ ରଖିଦେଲୁ। ଆଉ ଏଇଟା ଦେଖ, ଆମେ ଭିତରେ ଗେଟ୍ ଏଣ୍ଟ୍ରି କରୁଛୁ ମନ୍ଦିର ଭିତରକେ ଯିବା ଲାଗି। ଜାମ୍ ଦେଖ, କେନ୍ତା ଜାମ୍ ଯେ। ଟାଇମ୍ ହେଇଛେ 9, ଆଉ 9 ବଜେ କେନ୍ତା ଭିଡ଼ ଅଛନ୍ ଦେଖ। ବହୁତ ଜାମ୍ ଭିତରେ, ପୁରା ବହୁତ ଗରମ ଲାଗୁଛେ ବି। ଜାମ୍ ଦେଖ ଏଇଟା ନା, ବହୁତ ଜାମ୍ ଅଛି ପୁରା। ଏଇଟା ଜାମ୍ ଅଛି ପୁରା। ରାଜା ବାବୁ ଆଗରେ ଦିଶି ଗଲେନ। ଆମେ ପାଖେ ପାଖେ ପହଞ୍ଚି ଗଲୁ, ମନ୍ଦିର ଗେଟ୍ ସାମନେ ପହଞ୍ଚି ଗଲୁ। ଆମେ ଏଖେନ୍ ଏଣ୍ଟ୍ରି କରମୁ। ଆଗର ଲାଇନ୍ରେ ଠିଆ ହେଇଛୁ ଆମେ। ଲେଖା ହେଇଛେ, ନାଁ ଲେଖା ହେଇଛେ, ପଢ଼ି ପାରୁଥିବ। ଦେଖ, ଆଗରେ ଯେତ୍କି ଭିଡ଼ ଅଛନ୍, ସେ ସବୁ ଭିଡ଼ ସରିଲେ ଯାଇକିରି ଇନୁ ଛଡ଼ା ହେବା। ଆଉ ସେତ୍କି ଦର୍ଶନ କରି ସାରିଲେ ଯାଇକିରି ଆମେ ଯିମୁ। ଅଧା ଅଧା କି ଛଡ଼ା ହଉଛେ। ଯଦି ଏକାସାରେ ଛାଡ଼ିଦେବେ ବୋଲେ ଜାମ୍ କରି ଏଠି ନାଇଁ ପାରନ୍। ମନ୍ଦିରକେ ଢୁକବାର୍ ଲାଗି ପୁରା ଫ୍ରି ଆଏ, ଟିକେଟ୍ ଫିକେଟ୍ କିଛି ନାଇଁ ଲାଗେ। ମନ୍ଦିରକେ ଢୁକବାର୍ ପୁରା ଫ୍ରି। ଦେଖ ଏଇଟା, ମୁଇଁ ଫିଲହାଲ ପହଞ୍ଚିଲିନ ମହାଦେବ ବାବାଙ୍କର ପାଖକେ। ସେଟା ମୋବାଇଲ ଏଲାଉ ନାଇଁନ, ସେ ଜାଗାରେ ଦେଖେଇ ନାଇଁ ପାରେ। ସାଇଡ଼ରେ ଦେଖଉଛେ ମୁଇଁ ଏଇଟା। ଦର୍ଶନ କରିକି ଆସିଲା ପରେ ଦେଖ, ଲାଇନ୍ ଲମ୍ବିଛେ ଏଇଟା। ମହାଦେବ ତାଙ୍କୁ ଦର୍ଶନ କରି ପଳେଇ ଆସିଲି ମନ୍ଦିର। ପଛପଟ ଦୃଶ୍ୟ ଏଇଟା ଦେଖ। ଆଉ ଚାରିଆଡ଼େ ମୁଇଁ ଦେଖେଇ ଦଉଛେଁ କେନ୍ତା ଅଛି ଯେ। କଲରିଂ, ମନ୍ଦିରର କଲରିଂ କାମ ନୁହେଁ ହୁଏ, ଚାଲିଛେ। ଦେଖ, ଏଇଟା ଉପରେ ମହାଦେବ ଅଛନ୍, ଯିଏ ଏନ୍ତା ଯେନେ ଦର୍ଶନ ଫର୍ଶନ କରୁଛନ୍ ଏଇଟା। ଆଉ ସବୁଆଡ଼େ ଭାଇ ଗୋଲ୍ଡେନ୍ ଗୋଲ୍ଡେନ୍, କେନ୍ସି ଆଡ଼େ ବି ବ୍ଲାକ୍ ନାଇଁନ, ସବୁଆଡ଼େ ଗୋଲ୍ଡେନ୍ ଆଏ। ଆଉ ଦର୍ଶନ ଫର୍ଶନ କରିକି ଆରାମସେ ତମେ ମନ୍ଦିର ବୁଲି ପାରବ। ଆଉ ଦେଖେଇଥିବା, ଆମକେ ଟିକେ ଟାଇମ୍ ନାଇଁ ହେଲା, ଆଉ ଆମେ ଟାଇମ୍ ଟିକେ ବି ସେ ଘୁମବାର୍ ଲାଗି ଟାଇମ୍ ନାଇଁ ପାଇ ପାରିଲୁ। ଆମେ ଗାଧୁଆରେ ଟିକେ ସମୁଦ୍ର ଗାଧଲା ବେଲେ ଆମକୁ ଟିକେ ଟାଇମ୍ ହେଇଗଲା। ଆଉ ତୁମ ସମୁଦ୍ର ପଟେ ଦେଖିପାରୁଥିବ, ଜାନିପାରୁଥିବ ସିଏ। ଆଉ ଉପରକେ ଯିବାର୍ ଲାଗି ଆମେ ଦେଖମୁ ଏଖେନ୍ ମନ୍ଦିର ପଛପଟ ଦୃଶ୍ୟ। ଆମେ ଦର୍ଶନ ଫର୍ଶନ କରିକି ବାହାରମୁ। ଡାଇରେକ୍ଟ ଆମେ ମହାଦେବ ବାବା ଟିକେ ବାହାରମୁ ଏଖେନ୍। ଦର୍ଶନ ଫର୍ଶନ କରି ପକାଲୁ, ଟିକା ଟୁକି ମାରିଦେମୁ। ଆଉ ଦେଖ ଭାଇ, ସବୁଆଡ଼େ ଗୋଲ୍ଡେନ୍। ଆଉ ମହାଦେବ ପାଖେ ଆମେ ପହଞ୍ଚିମୁ ଏଖେନ୍। ଇନ କାମ ସାରି ଦେଇକି ଆମେ ମହାଦେବ ପାଖକେ ଯିମୁ ଏଖେନ୍, ଯେନେ କି ମହାଦେବ ବାବା ଅଛନ୍ ପୁରା ବସିକିରି, ସେନକେ ଆମେ ଯିମୁ। ଦର୍ଶନ ଫର୍ଶନ ଚାଲିଛେ ଏଟା, ସାଙ୍ଗମାନେ ଦର୍ଶନ କରୁଛନ୍। ଆଉ ଯେନ୍ ଦର୍ଶନ କରି ଯେନ୍ତି କରିବା କଥା କରୁଛନ୍। ଭିତରେ ନଡ଼ିଆ ଫଟାବାର ଏଲାଉ ନାଇଁନ। ନଡ଼ିଆ ଯଦି କେହି ସାମଗ୍ରୀ ନେଇକିରି ଯିବ, ତ ତୁମେ ଅଲଗା ପୂଜା କରବାର ନନାକେ ଦେବ ସେଇଟା। ଦେଖ, ସବୁଆଡ଼େ ଗୋଲ୍ଡେନ୍ ଗୋଲ୍ଡେନ୍ ଦେଖ। ଲୋକ୍ ଭାବୁଥିବେ କାଏଁ ଭିଡ଼ିଓ କରୁଛେଁ, କାଣା କରୁଛେଁ ବୋଲିକିରି। ଆଉ ମୁଇଁ ଖୁସି ଅଛେଁ କି ମାନେ ମହାଦେବ ବାବା ପାଖକେ ଆସିକିରି ବହୁତ ଖୁସି ଲାଗୁଛେ। ଆଉ ଏନ୍ତା ଟେମ୍ପଲ୍ ଯେନ୍ ଅଛି ମତେ କମେଣ୍ଟ କର, ମୁଇଁ ସେ ଜାଗାକେ ଯାଇକି ତମକୁ ଭିଜିଟ୍ କରିକି ଦେଖାମି। ହଁ, ସେ ଇଏଟା। ମହାପ୍ରଭୁ ବସାସନ୍ ଏଟା। ଲଗେଇ ଦିଏ ମୁଇଁ। ଆଉ ଏଇଟା ଚାଲନୁ ଆମେ ଏଖେନ୍ ମହାଦେବ ବାବା ପାଖକେ। ତାର୍ ରାସ୍ତା ଏଇଟା ଉପରକେ ଯିବାର୍ ଲାଗି। ଉପରର ଭିଉ ଦେଖାବି ତମେ କେନ୍ତା ଆସୁଛେ। ପୁରା ସୁପର ଉପର ଭାଇ, ଉପର ଭିଉ। ଯେନ୍ଟା କି ମହାଦେବ ବାବା ଅଛନ୍ ଦେଖ, ତଲୁ ଦିଶୁଛେ ପୁରା। ଆଉ ମନ୍ଦିରଟା ଦେଖ ପଛଆଡୁ, ଦେଖ ଏଇଟା। ଆରାମସେ ଦେଖ ଏଇଟା। ଯିମୁ ଏଖେନ୍, ମୁଇଁ ଉଠଲି ମହାଦେବ ବାବା ପାଖକେ। ଆଉ ରାଇଟ୍ ଲେଫ୍ଟ ଦୁଇ ଆଡ଼େ ଦେଖବ, ରାଇଟ୍ ବି ଦେଖବ, ଲେଫ୍ଟ ବି ସାଇଡ଼୍ ବି ଦେଖବ। ଆଉ କେନ୍ତା ଭିଉ ଅଛେ ଦେଖ, ଏନ୍ତା ଭିଉ ପୁରା ମଜା ଆସିଗଲା ଭାଇ ଆସିକିରି। ଆଉ ଦେଖ ଏଇଟା, ବାକି ଟାଇମ୍ ଦେଇ ପାରବା କଥା। ଆଉ ଦେଖ ଏଇଟା, ଆଉ ତମକେ ବି କେନ୍ତା ଲାଗ୍ବା ଯେ କହେବ। ଭିଡ଼ିଓ ଲାଷ୍ଟରେ କମେଣ୍ଟ କରବ, କେନ୍ତା ଥିଲା କେନ୍ତା ନି ଯେ ମତେ କମେଣ୍ଟ କରି କହେବ। ମହାଦେବ ବାବାଙ୍କର ମନ୍ଦିର ଆସିଥିଲୁ, ଭଲ୍ ଲାଗଲା କି ନାଇଁ ଲାଗଲା ତମେ କେନ୍ତା ଭିଡ଼ିଓ ଦେଖିଲା ପରେ କହେବ। ଦେଖ ଏଇଟା, ଇନେ ଆମେ ଗାଧୁଥିଲୁ, କାଲି ଭିଡ଼ିଓରେ ପକେଇଥିଲି ମୁଇଁ ଗାଧବାରଟା। ଦେଖ ଏଇଟା ମହାଦେବ ବାବା, ଏଖେନ୍ ଆମେ ପହଞ୍ଚଲୁ, ବାବାଙ୍କୁ ଦେଖାବି। ରାସ୍ତା ଗାଡ଼ି ଫାଡ଼ି ଆସବାର୍ ଲାଗି ଅଧା ଇ ରାସ୍ତାରେ ଆଏସି ସବୁ ଗାଡ଼ି ଫାଡ଼ି। ଗାଡ଼ି ଫାଡ଼ି ନେଇକି ପାର୍କିଂ କରିଛନ୍। ପାର୍କିଂ କରି ଆରାମସେ ତମେ ଉପରେ ଗାଡ଼ି ଯଦି ଭଡ଼ାରେ ଗାଡ଼ି ଆଣୁଛ ବୋଲେ ଭଡ଼ାରେ ନେଇକିରି ଗାଡ଼ି ଆନିକିରି ଇଆଡ଼େ ପାର୍କିଂ କରିଦେଇକିରି, ଟିକେଟ୍ କାଟବା, 100 ଟଙ୍କା ଲାଗ୍ବା। ଟିକେଟ୍ କାଟି ଦେଇକିରି ଆଣିକିରି ଇନେ ଗାଡ଼ି ପାର୍କିଂ କରିଦେଇକି ବାବାକେ ଦେଖ କେନ୍ତା ବସିଛନ୍ ଯେ। ଦେଖ ଭିଉ ଦେଖ, ସେନ୍କେ ମୁଇଁ ଯିକି ଦେଖାବି ତମକେ ପୁରା ପାଖରୁ କେନ୍ତା ଆସେ କେନ୍ତା ନି। ଦେଖ ଆମେ ପୁରା ସେ ଉପରକେ ଯିମୁ, ପୁରା ତାଙ୍କର ଯେନ୍ ବସିଛନ୍ ତା ତଳର ମନ୍ଦିରକେ ଯିମୁ ଆମେ। ଦେଖ ଏଇଟା କେନ୍ତା ଆସୁଛେ। ଲୋକ୍ ଭାଇ ପ୍ରବଳ ଅଛନ୍ ପୁରା, ବହୁତ ପ୍ରବଳ ଲୋକ୍। ସୋମବାର ଦିନ ଆସ୍ଲେ ବେଲେ ଢୁକବାଟା ମୁସ୍କିଲ୍ ହେଇଯିବା ଟିକେ। ସଣ୍ଡେ ଦିନ ଆସ, ସୋମବାର ଛାଡ଼ି ଦେଇକିରି ବାକି ଦିନ ଆସ୍ଲେ ବି ପୁରା ବହୁତ ଆରାମସେ ବୁଲି ପାରବ। ଦେଖ ଏଇଟା, ଏଇଟା ମହାଭାରତ ରାମାୟଣର କେନ୍ ପାର୍ଟଟା ମୁଇଁ କହି ନାଇଁ ପାରେ, ତମେ ଦେଖିକିରି କହେବ। ଏଇଟା ମହାଭାରତ ରାମାୟଣ ବିଷୟରେ ମୋର୍ ଏତ୍କି ଟିକେ ନଲେଜ୍ ନାଇଁନ। ଦେଖ ଟିକେ କେନ୍ତା ଅଛେ ଯେ, କେନେ କାଣା ହେଇଥିଲା ଏଟା ତମେ ଦେଖିକିରି ବୁଝି ପାରବ। ମୁଇଁ ଦେଖଉଛେଁ ଫୁଲ୍ ପୁରା। ଆଉ ଇଆଡ଼େ ତାର୍ ବ୍ୟାକ୍ ସାଇଡ଼୍ଟା ଅଛେ, ବ୍ୟାକ୍ ସାଇଡ଼୍ କିଛି ନାଇଁନ, ଗାଡ଼ି ପାର୍କିଂ କରି ପାରବ। ଗାଡ଼ି ଗୁଡ଼ା ଯଦି କିଛି ଅସୁବିଧା ହେଇଥିବା, ନେଇକିରି ହେନେ ଗ୍ୟାରେଜ୍ ଅଛେ, ବନେଇ ପାରବ ଉପରେ। ଆଜି ଆମେ ଯାଉନି ବ୍ୟାକ୍ ସାଇଡ଼୍ରେ, ଆମେ ଯିମୁ ଇଆଡ଼େ ଆଉ ବୁଲବା ଲାଗି। ସବୁ ପାର୍କିଂ କରିଛନ୍ ଲାଇନ୍ରେ। ଆମେ ଏଖେନ୍ ଯିମୁ, ଉପରକେ ଉଠିକି ପଳେଇମୁ। ଆମେ ଚାଲନୁ, ଆମେ ଏଇଟା ଏଖେନ୍ ଉପରକେ ଉଠିକି ଯାଉଛୁ ଆମେ ମହାଦେବ ବାବାଙ୍କର ପାଖକେ। ଏନେ ଷଣ୍ଢ ବାବା ଅଛନ୍ ଆମର୍। ଦେଖ, ଏଇଟା ପଳେଇ ଆସୁନୁ। ଯେତେବେଳେ ରାବଣ ଗଣେଶକେ ଦଉଥିଲେ ଶିବଲିଙ୍ଗଟା, ସେଟା ଇ ଜାଗାରେ ଦେଇଥିଲେ, ଆଉ ସେଥିର୍ଲାଗି ବୋଲି ମହାଦେବ ବାବାଙ୍କର ଇନେ ଅଛେ ଏଇଟା। ରାବଣ ଗୁଟେ ବ୍ରାହ୍ମଣ ଲୋକ୍ ଥିଲା, ସେଥିର୍ଲାଗି ଇନେ କାଣା କାଣା ତାଙ୍କର ପୂଜା ପାଠ ଥିଲା ସେତେବେଳେ ସେ ଯୁଗରେ। ତ ରାବଣ ଇନେ ତାହାକୁ, ଇ ଜାଗାରେ ତାହାକୁ ଶିବଲିଙ୍ଗଟେ ଦେଇଥିଲା, ସେଟା ଇନେ ଗଣେଶ ସ୍ଥାପନ କରିଥିଲେ। ଦେଖ ଏଇଟା, ଆଉ ଯାଉଛୁ ଉପରକେ। ଉପରେ ବି କେନ୍ତି ଲୁକ୍ ଦେଖ। ମେନ୍ ପୂଜାଟା ତଳେ ହଉଛେ, ଆଉ ଇଟା ଉପରେ ମହାଦେବ ବାବାଙ୍କର ତାଙ୍କର ଯେନ୍ ଧ୍ୟାନ ସ୍ଥାନଟା ହେଲା ଇଟା। ଆଉ ବାବାଙ୍କର ମେନ୍ ପୂଜାଟା ହଉଛେ ତଳେ ହଉଛେ, ସେ ଜାଗା ଯେନ୍ ଲାଇନ୍ରେ ମିଳୁଥିଲା ଆମେ, ସେ ଜାଗାରେ ହଉଛେ। ସେନେ ତମେ ତାଙ୍କର କିଛି ଭୋଗ ଆଣିକି ତମେ ହେନେ ଦେଇପାର, ତାଙ୍କୁ ଦେଇପାର, ମାନେ କିଛି ପର୍ସନାଲି ପୂଜା, ମାନେ କି ଇଏ ପୂଜା କରବାର ଅଛି ହେଲେ ସେଟା। ଆଉ ଦେଖନ୍, ଧ୍ୟାନ ଯେନେ ବଇଥିଲେ, ସେ ଧ୍ୟାନ ଜାଗାଟା ହେଲା ଇଟା। ମହାଦେବ ବାବାଙ୍କର ପୂଜା, ଇନେ ବି ପୂଜା ପୂଜି କରସନ୍। ପାରୁଥିବ ଏଇଟା। ଆଉ ଭିଡ଼ ଦେଖ, କେନ୍ତି ଭିଡ଼ ଅଛନ୍ ଯେ, ପୁରା ପ୍ରବଳ ଭିଡ଼। ସବୁଆଡ଼େ ଭାଇ ଭିଡ଼, ସେଠି ସେ ଖାଲି ନାଇଁ ଜାଗାରେ। ଦେଖ, ଟିକେ ଭିଡ଼ ଭାଡ଼ ଲାଗି ମୋବାଇଲ ଟିକେ ହଲି ଯାଉଛେ, ଭଲ୍ କରି ଦେଖେଇ ନାଇଁ ପାରବାର୍। ଫିର୍ ବି ଦେଖ, ମୁଇଁ ଦେଖଉଛେଁ, ଦେଖାବା ଲାଗି ଚେଷ୍ଟା କରୁଛେଁ ତମକୁ। ଆଉ ଯଦି ଇଆଡ଼େ ଚାରିଆଡ଼େ ଦେଖ, ଇଆଡ଼େ ବାଟେ ଆମେ ଆସ୍ଲୁ, ଏଟା ଉପରକେ ଉଠବାର୍ ରାସ୍ତା। ଇ ବାଟନୁ ଫେର୍ ରାଇଟ୍ ସାଇଡ଼୍ରେ ଆସ୍ବ, ଲେଫ୍ଟ ସାଇଡ଼୍ରେ ଯିବ। ଇଆଡ଼େ ବନା ହେଇଛେ ଏନ୍ତା, ଦେଖ। ଗାର୍ଡେନଟା ବନୁଛେ, ନୁହେଁ ବନି ସାରେ ଗାର୍ଡେନଟା। ଫୁଲ୍ ଗଛ ଲଗା ହେଇଛେ, ମାନେ ଭଲ୍ କରି ପାନି ପୁନା ଦିଆ ହଉଛେ, ନୁହେଁ ବଢ଼େ ଭଲ୍ କରି। କାମ୍ ଚାଲିଛେ ଜାଗାର। ଆଉ ହାଡ଼େ ମହାଭାରତ ଯେନ୍ ରଥଟା ଏଇଟା ଦେଖ, ରାବଣ ରଥଟା ହେଲା ଏଇଟା। ଆଉ ସିଆଡ଼େ ସୂର୍ଯ୍ୟ ଦେବ ଅଛନ୍ ସେ ଲାଷ୍ଟରେ। ସିଆଡ଼େ ଯିବାର୍ ଲାଗି ଗେଟ୍ଟା ବନ୍ଦ ଅଛେ, କାମ୍ ଚାଲିଛେ, ସେଥିର୍ଲାଗି ବନ୍ଦ ଅଛେ, ସିଆଡ଼େ ଦେଖେଇ ନାଇଁ ପାରୁଁ ସୂର୍ଯ୍ୟ ଦେବଙ୍କର। ଏଇଟା ଅଛେ ଏଇଠି ମହାଦେବ ବାବାଙ୍କର ଧ୍ୟାନ ସ୍ଥାନ ଏଇଟା। ଆଉ ଦେଖ, ସିଆଡ଼ୁ ଯେତ୍କି ଲୁକ୍ ଆସୁଛନ୍, ଇଆଡ଼ୁ ବି ହେତ୍କି ଯାଉଛନ୍। ଦେଖ, ଆମେ ପଳେଇ ଆସିଲୁ ଏଇଟା ଏଖେନ୍ ଉପରେ। ତାପରେ ଆମେ ଟିକେ ଏଠି ବସା ବସି ଟିକେ କର୍ମୁ, ଆଉ ତାପରେ ଯିମୁ। ସେଠି ଉଠୁଛେଁ, ତାଙ୍କର୍ ପାଖ୍କେ ପୁରା ପଳଉଛେଁ, ଯେନ୍ ତାଙ୍କର୍ ଧ୍ୟାନ ସ୍ଥାନ ଯେନ୍ ବନା ହେଇଛେ ତାଙ୍କର୍ ତଳକେ, ସେ ତଳକେ ପୁରା ପଳଉଛେଁ ମୁଇଁ ଏଖେନ୍ ଉଠିକିରି ଆସିକିରି। ଦେଖୁଥିବ ଏଇଟା। ସିଆଡ଼େ ଲେଫ୍ଟ ସାଇଡ଼୍ ଦେଖାଲେ, ରାଇଟ୍ ସାଇଡ଼୍ ମୁଇଁ ଆସିଛେଁ ଉଠିକିରି। ଏତ୍କି ଭିଡ଼୍ ଯେ କହନି ଆଉ, ପୁରା ଗରମ ବି ଏନ୍ତା ଲାଗୁଛେ। ଦେଖ, ଯଦି ଭିଡ଼ିଓକେ ଲାଇକ୍ କରି ଭଲ୍ ଲାଗିଥିବା, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବ। ଆଉ ଆଗକେ କେନ୍ତା ଲାଗ୍ବା ଯେ କହେବ। ଯଦି ଭଲ୍ ଲାଗିଥିଲେ କମେଣ୍ଟରେ ମତେ କହେବ, କେନ୍ତା ଲାଗଲା, କାଣା ଲାଗଲା ବୋଲି କମେଣ୍ଟରେ କରି ଜଣାବ, ଲାଇକ୍, ସେୟାର ସବୁ କରବ। ଦେଖ, ଏଇଟା ମହାଦେବ ବାବାଙ୍କର ଫଟୋ, ମୂର୍ତ୍ତି ଅଛେ ଏଠି, ଧ୍ୟାନ ସେ ବସିଛନ୍। ଟାଟା, ବାଏ ବାଏ। ଭଲ୍ ଲାଗଲେ କମେଣ୍ଟ କରବ। ପାରୁଥିବ ଏଖେନ୍ ଏଇଟା। ଆଉ ତୁମେ ଯଦି ଆସ୍ବାର୍ ଲାଗି ଚାହୁଁଛ ବୋଲେ ସିଧା ପଳେଇ ଆସ୍ବ, କମେଣ୍ଟ କରବ, କମେଣ୍ଟ ଦେଖି ମୁଇଁ କହେବି କେନ୍ତା ଆସ୍ବ କେନ୍ତା ନି, ମୋର୍ ନେକ୍ସଟ ଭିଡ଼ିଓରେ ପାଇପାରବ କେନ୍ତା ଆସ୍ବ ଯେ।